ଇ 45 ଡିଗ୍ରୀର ଖରାରେ ମଣିଷ ତ ସିଝି ଯାଉଛେ, ଫୋନ୍ ଗୁଟେ କାଣା ଏ? ଯଦି ଆପଣମାନେ ବି ଖରା ଲାଗି ମୋବାଇଲକେ ନେଇକିନା ପରିଶାନ ଅଛନ୍, ତ ଏଇ ଭିଡିଓଟା ଖାସ କରି ଆପଣଙ୍କର ଲାଗି। ଯଦି ଆପଣଙ୍କର ଫୋନ୍ ବହୁତ ହି ଗରମ ହଉଛେ, ଆଉ ବହୁତ ହି ଗରମ ହେଲେ ତ କାଣା ହେବା ଆପଣମାନେ ଜାଣିଛନ୍, ପୁରା ବ୍ଲାଷ୍ଟ ବି ହେଇପାରେ। ତ ଆପଣମାନେ ଭିଡିଓ ଲାଷ୍ଟ ତକ ଦେଖୁନ୍, ଭିଡିଓରେ ମୁଇଁ ଜଣାବି ଆପଣଙ୍କୁ କେନ୍ କେନ୍ ଜିନିଷ କରବା ଅଛେ ଆଉ କେନ୍ କେନ୍ ଜିନିଷ ନାଇଁ ବି କରବା ଅଛେ, ସେ ବିଷୟରେ ବି ମୁଇଁ ଆପଣଙ୍କୁ ଜଣାବି। ତ ଆପଣମାନେ ଭିଡିଓକୁ ଲାଷ୍ଟ ତକ ଦେଖୁନ୍। ଆଉ ଯଦି ଆପଣମାନେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଯଦି ନୂଆ ଅଛନ୍, ତ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍ ଦବେଇକିନା ଅଲ୍ ନୋଟିଫିକେସନ୍ ସିଲେକ୍ଟ କରିଦେଇଥୁନ୍, ଯାର ଦ୍ୱାରା କି ମୁଇଁ ଆଗକେ ଯେତେ ବି ନୂଆ ନୂଆ ଭିଡିଓ ମାନେ ବନାବି, ତାର ନୋଟିଫିକେସନ୍ ଯେନ୍ତା କି ଆପଣଙ୍କ ପାଖେ ସବସେ ପହଲା ପହଞ୍ଚେ। ଯଦି ଆପଣଙ୍କର ଫୋନ୍ ବହୁତ ହି ଗରମ ହଉଛେ, ଆପଣମାନେ 5 ମିନିଟ୍ କି 10 ମିନିଟ୍ କି ଅଧା ଘଣ୍ଟା କି ଘଣ୍ଟେ ୟୁଜ୍ କଲା ପରେ ବି ବହୁତ ହି ଗରମ ହେଇଯାଉଛେ, ଯେନ୍ତା କି ଆପଣମାନେ ଟଚ୍ କଲେ ପୁରା ବହୁତ ହି ଗରମ ଲାଗୁଛେ, ତ ଆପଣମାନେ ଖରା ଠାନୁ ପୁରାପୁରି ଭାବେ ଦୂରେ ରଖବେ। କାରଣ ବର୍ତ୍ତମାନ ତ ଜାଣିଛନ୍ 45 ଡିଗ୍ରୀ, 46 ଡିଗ୍ରୀ ଖରା ରହୁଛେ। ଯଦି ବାହାରକେ ଆଣବେ ତ ଅବଭିୟସଲି ଗରମ ଗରମ ପୁରା ମିକ୍ସ ହେଇଯିବା, ଆଉ ଆପଣଙ୍କ ଫୋନ୍ ବି ଖରାପ ହେଇପାରେ କି ଆପଣଙ୍କର ଫୋନ୍ ବି ବ୍ଲାଷ୍ଟ ବି ହେଇପାରେ। ତ ଖରା ଠାନୁ ପୁରାପୁରି ଭାବେ ଦୂର। ଯଦି ଫୋନ୍ ଚଲଉଛନ୍ ଚଲଉଛନ୍, ବହୁତ ଯଦି ଗରମ ହେଇଯାଉଛେ, ତ ଆପଣମାନେ କାଣା କରବେ ନା, ଯଦି ଆପଣଙ୍କ ଫୋନ୍ରେ ବ୍ୟାକ୍ କଭର ଯଦି ଲାଗିଛେ, ତ ସେ ବ୍ୟାକ୍ କଭରକେ କାଢ଼ିଦେବେ। ଯଦି ଇ ଟାଇପ୍ର କିଛି ବ୍ୟାକ୍ କଭର ୟୁଜ୍ କରୁଛନ୍, ଯେନ୍ତା କି ଇ ଟାଇପ୍ର କଭର ଯଦି ୟୁଜ୍ କରୁଛନ୍, ଇଟା ବହୁତ ହି ମୋଟା ଅଛେ। ଇ ଟାଇପ୍ର ଯଦି, ଇଟା ଦେଖ, ଇଟା ପ୍ଲାଷ୍ଟିକ୍ ବାଲା କଭର ହେ। ଇ ଟାଇପ୍ର କଭର ଯଦି ୟୁଜ୍ କରୁଛନ୍, ତ କାଣା ହେସି ନା, ଆମର୍ ଫୋନ୍ର ବ୍ୟାଟେରୀ ଏକା ପ୍ରାୟ ଗରମ ରହେସି। ତ ବ୍ୟାଟେରୀ ଆଡ଼େ କାଣା ଲାଗ୍ସି ନା, କଭର ଲାଗ୍ସି, ଆଉ ସେ ଗରମଟା ବାହାରକେ ବାହାରି ନାଇଁ ପାରେ, ସେଥିର୍ଲାଗି ଆହୁରି ଗରମ ହେଇଯିସି ଫୋନ୍ଟା। ଆଉ ବେଶୀ ଗରମ ହେଲେ ଜାଣିଛନ୍ କାଣା ହେବା? ତ ସେଥିର୍ଲାଗି ଇ ସବୁ କଭରକେ ପୁରାପୁରି ଭାବେ ଆଭଏଡ୍ କରବେ, ପୁରାପୁରି ଭାବେ କାଢ଼ିଦେବେ। ଯଦି ଫୋନ୍ ଥଣ୍ଡା ରହୁଛେ ତ ଠିକ୍ ଅଛେ, କଭର ୟୁଜ୍ କରୁନ୍, କି ବାହାରକେ କେନ୍ସି ଜାଗାକେ ଯାଉଛନ୍ ତ କଭର ୟୁଜ୍ କରିଥାଉନ୍। କିନ୍ତୁ ଯଦି ଘରେ ରଖୁଛନ୍ କି କେନ୍ସି ଖରାରେ ଅଛନ୍, କାଣା ଅଛନ୍, ଫୋନ୍ ଯଦି ବେଶୀ ହିଁ ଗରମ ହଉଛେ, ତ ଇ ସବୁ କଭରକେ ପୁରାପୁରି ଭାବେ କାଢ଼ିଦେବେ। ଆଉ ଯଦି କଭର ୟୁଜ୍ କରବା ଅଛେ ତ ଟ୍ରାନ୍ସପାରେଣ୍ଟ ୟୁଜ୍ କରବେ, ଯେନ୍ଟା କି ଆପଣମାନେ ଫୋନ୍ରୁ ଯେତେବେଲେ କିନଲା ବେଲେ ଯେନ୍ କଭରଟା ଦିଆହେଇସି, ସେ କଭରକେ ୟୁଜ୍ କରିପାରବେ। ନାଇଁ ତ ଆପଣମାନେ କେନ୍ସି ମାର୍କେଟରୁ ହ୍ୱାଇଟ୍ ବାଲା ଯେନ୍ଟା, ପ୍ଲାଷ୍ଟିକ୍ର ହ୍ୱାଇଟ୍ ବାଲା ଯେନ୍ଟା ଟ୍ରାନ୍ସପାରେଣ୍ଟ, ଯେନ୍ଟା କି ଇ ସାଇଡ୍ରୁ ସେ ସାଇଡ୍କେ ଦେଖାଯିସି, ପୁରା ଦେଖାଯିସି, ସେ ଭଳିଆ ଆପଣମାନେ କଭର ୟୁଜ୍ କରବେ। ଆଉ ଇ ଭଳିଆ ପ୍ଲାଷ୍ଟିକ୍ ହଉ କି ଲେଦର ବାଲା କଭର ମାନେ ବିଲକୁଲ ବି ୟୁଜ୍ ନାଇଁ କରବେ, କାରଣ ଇଟା ୟୁଜ୍ କରବା ଦ୍ୱାରା ଫୋନ୍ ଆହୁରି ବି ଗରମ ହେବା। କାଣା ହେସି ନା, ବହୁତ ଟାଇମ୍ ଆମେ ଫୋନ୍ ୟୁଜ୍ କରୁଥିସୁ, ୟୁଜ୍ କରୁଥିସୁ, ଫୋନ୍ ଗରମ ବି ହେଇଥିସି, ବଟ୍ ଆମକୁ ହେତ୍କି କିଛି ଫରକ ନାଇଁ ପଡୁଥାଏ। ଯେତେବେଲେ ଚାର୍ଜ ସରିଯାଇସି, ସେତ୍କି ବେଲେ ଆମକୁ ଜଣା ପଡସି ଯେ ଫୋନ୍ଟା ବର୍ତ୍ତମାନ ମାନେ ଚାର୍ଜ ସରିଗଲା ଆଉ ବହୁତ ବି ଗରମ ଅଛେ ବୋଲିକିନା। ଆଉ ଆମେ ସାଙ୍ଗେ ସାଙ୍ଗେ କାଣା କରସୁ ନା, ଚାର୍ଜରରେ ଚାର୍ଜ କରବାର୍ ଲାଗି ପଲେଇ ଯାଇସୁ ଆମେ। ତ ଇ ଜିନିଷରୁ ପୁରାପୁରି ଭାବେ ଦୂରେ ରଖବେ, କାରଣ ଯେତେବେଲେ ଫୋନ୍ ଗରମ ଅଛେ, ସେତେବେଲେ ପହେଲା କାମ ହଉଛେ ଆପଣଙ୍କୁ ଫୋନ୍ଟା ଥଣ୍ଡା କରବା ଅଛେ। ଥଣ୍ଡା କରବାର ମାନେ ଇଟା ନାଇଁସି ଯେ ଆପଣମାନେ ଫ୍ରିଜକେ ଯାଇକିନା ରଖିଦେବେ ଫୋନ୍କେ। ଫ୍ରିଜରେ ବିଲକୁଲ ବି ନାଇଁ ରଖବେ, କାରଣ ଫ୍ରିଜରେ ରଖଲେ ବହୁତ ହି ପ୍ରୋବ୍ଲେମ୍ ହେଇପାରେ। ତ ଫ୍ରିଜ ଠାରୁ ଆଭଏଡ୍ କରବେ। ଆଉ ଯଦି ଆପଣଙ୍କର ଫୋନ୍ ଥଣ୍ଡା କରବା ଅଛେ, ତ ଆପଣମାନେ ନର୍ମାଲ ଟେମ୍ପରେଚର ଯେନ୍ ଅଛେ ରୁମ୍ର ହଉ କି ଯେନ୍ କିଛି ବି ମାନେ ଗୋଟେ ଖୋଲା ରୁମ୍ ହେଲା, ସେ ଭଳିଆ ରୁମ୍ରେ ଆପଣମାନେ କିଛି ଟାଇମ୍ ରଖିଦେବେ। ଫୋନ୍ ଯେତେବେଲେ ତକ୍ ଥଣ୍ଡା ନାଇଁ ହେବା ତକ୍ ଫୋନ୍କେ ମାନେ ଆରାମସେ ରଖିଦେବେ। ଯଦି ପାରୁଛନ୍ ତ ସୁଇଚ୍ ଅଫ୍ କରିକିନା ରଖିଦେବେ, ନାଇଁ ତ ଏରୋପ୍ଲେନ୍ ମୋଡ୍ ମାରିକିନା ରଖିଦେବେ, ତ ଫୋନ୍ଟା ଅଟୋମେଟିକ୍ ଥଣ୍ଡା ହେଇଯିବା। ଆଉ କେନ୍ସି ଫ୍ରିଜରେ ନାଇଁ ରଖବେ ଥଣ୍ଡା କରବାର ଚକ୍କରରେ। ଆଉ ଫୋନ୍ଟା ଯେତେବେଲେ ଥଣ୍ଡା ହେବା, ତାପରେ ଯେ ଆପଣମାନେ ଚାର୍ଜ କରବେ କି ଯାହା ବି କରବେ। ଆଉ ଯଦି ଫୋନ୍ଟା ଗରମ ଅଛେ ଆଉ ଚାର୍ଜ କରିଦଉଛନ୍, ତ ଆପଣଙ୍କର ଫୋନ୍ଟା ବ୍ଲାଷ୍ଟ ବି ହେଇପାରେ। ଫୋନ୍ ଗରମ ହେବାର ମେନ୍ କାରଣଟା ହଉଛେ ଆପଣଙ୍କର ବ୍ରାଇଟନେସ୍। ତ ବ୍ରାଇଟନେସ୍କେ ସବୁବେଲେ 50% କିମ୍ବା 50%ରୁ ତଲକେ ରଖବେ, ଯଦି ଆପଣଙ୍କର ଫୋନ୍ଟା ବହୁତ ହି ଗରମ ହଉଛେ ତ। ତ ସବୁବେଲେ 50%ରୁ ତଲକେ ଏକା ରଖବେ। ଆଉ ଗୁଟେ ବି ମେନ୍ କାରଣଟା ଅଛେ, ଯେନ୍ଟା କି ଆପଣମାନେ ବହୁତ ସାରା ଆପ୍ଲିକେସନକେ ଏକାଥରକେ ଓପନ୍ କରିକିନା ରଖିଦେଇଥିସନ୍। ତ ରିସେଣ୍ଟରେ ଯେନ୍ ସବୁ ଆପ୍ଲିକେସନ ଥିସି, ସେ ସବୁ ଆପ୍ଲିକେସନକେ ସବୁବେଲେ ରିମୁଭ୍ କରିକିନା ରଖୁଥିବେ। ଗୁଟେ ଦୁଇଟା ଆପ୍ଲିକେସନ ଥିଲେ ଚଲବା, ବହୁତ ସାରା ଆପ୍ଲିକେସନ ମାନେ ଆମେ ରଖିଦେଇଥିସୁ ରିସେଣ୍ଟରେ, ତ ସେଟାକେ ଆପଣମାନେ ସବୁବେଲେ ରିମୁଭ୍ କରିକିନା ରଖବେ, ଯାର ଦ୍ୱାରା କି ଆପଣଙ୍କର ଫୋନ୍ଟା ହେତ୍କି ବି ଗରମ ନାଇଁ ହୁଏ, ମାନେ ବହୁତ ହି କମ୍ ଗରମ ହେବା ଯଦି ବେଶୀ ଗରମ ହଉଛେ ବୋଲେ। ଆମେ ପ୍ରାୟ ଟାଇମ୍ ବାଇକ୍ରେ ଗଲା ବେଲେ କାଣା ହେସି ନା, ଆମ ନିଜର ପକେଟ୍ରେ ଏକା ଫୋନ୍କେ ଭରିକିନା ଯାଇସୁଁ। ତ ଆପଣମାନେ କାଣା କରବେ ନା, ଯେନ୍ ସାଇଡ୍ରେ ଖରା ହଉଛେ, ସେ ସାଇଡ୍ର ପକେଟ୍ରେ ଆପଣମାନେ ବିଲକୁଲ ବି ନାଇଁ ରଖବେ, ତାର ଅପୋଜିଟ୍ ସାଇଡ୍ର ପକେଟ୍ରେ ଏକା ରଖବେ। କାରଣ ଯେତେବେଲେ ଖରାଟା ଡାଇରେକ୍ଟ ପକେଟ୍ରେ ବାଜବା, ସେତ୍କି ବେଲେ ଫୋନ୍ଟା ମାନେ ବହୁତ ହି ଟେମ୍ପରେଚର ବଢ଼ିଯିବା ଓ ବ୍ୟାଟେରୀ ବି ବ୍ଲାଷ୍ଟ ହେବାର ସମ୍ଭାବନା ବି ଥିସି। ସେଥିର୍ଲାଗି ଖରାର ଅପୋଜିଟ୍ ସାଇଡ୍ରେ ଏକା ସବୁବେଲେ ମୋବାଇଲକେ ରଖବେ। ଯେନ୍ ସାଇଡ୍ରେ ବି ଯାଉଛନ୍, ଖରା ଯଦି ସେ ସାଇଡ୍ରେ ବାଜୁଛେ ସେ ପକେଟ୍ ଆଡ଼େ, ତ ସେ ପକେଟ୍ ଆଡ଼େ ନାଇଁ ରଖବେ, ତାର ଅପୋଜିଟ୍ ସାଇଡ୍ରେ ରଖବେ। ଆଉ ଗୁଟେ ଜିନିଷଟା ବହୁତ ଲୋକ ଭୁଲ କରସନ୍, ଯେନ୍ଟା କି ଯଦି ସ୍କୁଟି ଫୁଟି ଯଦି ଚଲଉଛନ୍, ତ ସ୍କୁଟିର ଡିକିରେ ରଖିଦେସନ୍ ମୋବାଇଲକେ। କେନ୍ସି ଅଲଗା ଜାଗାକେ ଯିବା ଅଛି ତ ଡିକିରେ ଭରିଦେବେ, କାରଣ କିଏ ଚୁରେ ଚୁରା ନେବା, କାଣା ହେବା କି ଫୋନ୍ ପଡ଼ିଯିବା ବୋଲିକିନା ଡିକିରେ ଭରି ଦେସନ୍। ତ ଇ ଭୁଲଟା ବିଲକୁଲ ବି ନାଇଁ କରବେ, କାରଣ ଡେକିର ତଲେ କାଣା ଥିସି? ବ୍ୟାଟେରୀ ଥିସି। ଆଉ କିଛିଟା ଡେକିର ତଲେ ଇଞ୍ଜିନ ବି ଥିସି। ଆଉ ଇତାର ଦ୍ୱାରା ଡେକିଟା ସବୁବେଲେ ଗରମ ହେଇକିନା ଏକା ଥିସି। ତ ଇତାର ଦ୍ୱାରା ଆପଣଙ୍କର ବ୍ୟାଟେରୀଟା, ମାନେ ମୋବାଇଲର ବ୍ୟାଟେରୀଟା ବି ପୁରା ଗରମ ହେଇପାରେ। ଆଉ ଆପଣଙ୍କର ମାନେ ମୋବାଇଲଟା ଡେକି ଭିତରେ ଏକା ମାନେ ପୁଡ଼ିକିନା ଗରମ ହେଇକିନା ବ୍ଲାଷ୍ଟ ବି ହେଇପାରେ। ତ ସେଥିଲାଗି ସ୍କୁଟିର ଡେକି ଭିତରେ କେତେବେଲେ ବି ମୋବାଇଲକେ ନାଇଁ ରଖବେ। ଯଦି ଆପଣଙ୍କର ଫୋନଟା ବହୁତ ହି ଗରମ ଅଛେ, ତାହେଲେ ଭିଡ଼ିଓ ସୁଟିଂ ବିଲକୁଲ ବି ନାଇଁ କରବେ, କାରଣ ଇଟା କରବାର ଦ୍ୱାରା ଫୋନଟା ବହୁତ ହି ଆହୁରି ଅଧିକ ଗରମ ହେଇଯିବା। ନର୍ମାଲ ଫୋନ ବି ଯଦି, ଯେନ୍ ଫୋନ ବି ଗରମ ନାଇଁ ହେବା, ସେ ଫୋନରେ ବି ଭିଡ଼ିଓ ସୁଟିଂ କଲେ ବହୁତ ହି ଗରମ ହେଇଯାଇସି। ସେଥିଲାଗି ଗରମ ଥିଲା ଫୋନରେ କେତେବେଲେ ବି ଭିଡ଼ିଓ ସୁଟିଂ ନାଇଁ କରବେ। ଇଟା ଥିଲା କିଛିଟା ଜିନିଷ ଯେନ୍ଟା କି ଆପଣମାନେ କରବେ, କେନ୍ଟା ଜିନିଷ ନାଇଁ କରବେ, ସେ ସବୁ ବିଷୟରେ ମୁଇଁ ଆପଣଙ୍କୁ ଜଣାଲି। ବର୍ତ୍ତମାନ ଫୋନର କିଛିଟା ସେଟିଂ ବିଷୟରେ ଜଣାବି। ଏନ୍ତା କିଛି ତ ସେଟିଂ ନାଇଁ ନା, ଯାର ଦ୍ୱାରା କି ଆପଣମାନେ ସେ ସେଟିଂ ଅନ୍ କରିଦେଲେ ଫୋନ ଆଉ ଗରମ ନାଇଁ ହୁଏ, ସେ ଭଳିଆ କିଛି ସେଟିଂ ନାଇଁ ନା। କିନ୍ତୁ ଯଦି ଆପଣମାନେ କରବା ଲାଗି ଚାହୁଁଛନ୍ ତ କିଛିଟା ଜିନିଷର ଧ୍ୟାନ ରଖିପାରବେ, ଯେନ୍ତା କି ଆପଣଙ୍କର ଫୋନର ୱାଇଫାଇ ହେଇଗଲା, ସେଟାକେ ସବୁବେଲେ ବନ୍ଦ ରଖବେ, ବ୍ଲୁଟୁଥ୍ ହେଇଗଲା, ସେଟାକେ ସବୁବେଲେ ବନ୍ଦ ରଖବେ। ଇଟା ଅନ୍ ଥିବା ଦ୍ୱାରା କାଣା ହେସି ନା, ଆପଣଙ୍କର ଫୋନଟା ସବୁବେଲେ ସର୍ଚ୍ଚ କରୁଥିସି ନା, ସର୍ଚ୍ଚ କରବାର ଦ୍ୱାରା ଆପଣଙ୍କର ଫୋନଟା ଯେତେ ଅଧିକ ମାନେ କାମ ମାନେ କରୁଥିବା, ଫୋନ ଅଟୋମେଟିକ୍ କାମ ମାନେ କରୁଥିବା, ଫୋନ ସେତ୍କି ହିଁ ଗରମ ହେସି। ତ ସବୁବେଲେ ବ୍ଲୁଟୁଥ୍, ୱାଇଫାଇକେ ବନ୍ଦ ରଖବେ, ଯେତେବେଲେ ଦରକାର ପଡୁଛେ ସେତେବେଲେ ଏକା ଅନ୍ କରବେ, ନାହେଲେ ବନ୍ଦ ରଖିଥିବେ। ନିଜର ମୋବାଇଲର ପ୍ଲେ ଷ୍ଟୋରକେ ପଲେଇ ଯିବେ, ସେନର ସେଟିଂକେ ପଲେଇ ଯିବେ, ସେଟିଂରେ ଚେକ୍ କରବେ କି ଅଟୋ ଅପଡେଟ୍ ଅପସନଟା ଅନ୍ ଅଛି କି ନାଇଁ ନା। ଯଦି ଅନ୍ ଅଛି ତ ସେଟାକେ ଅଫ୍ କରିଦେବେ, କାରଣ ଇତାର ଦ୍ୱାରା କାଣା ହେସି ନା, ବହୁତ ସାରା ଆପ୍ଲିକେସନ ମାନେ ଅପଡେଟ୍ ଆଇସି, ସେଟା ଅଟୋମେଟିକ୍ ଅପଡେଟ୍ କରିଦଉଥିସି। ଇତାର ଦ୍ୱାରା ଡାଟା ବି ବେଶୀ ସରସି ଆଉ ମାନେ ଟେମ୍ପରେଚର ବି ବହୁତ ହି ବଢ଼ସି। ତ ଇଟାକେ ଅଫ୍ କରିଦେଲା ପରେ ଆପଣ ନିଜର ମ୍ୟାନୁଆଲି ଯେନ୍ ଆପ୍ଲିକେସନ ବି ଅପଡେଟ୍ କରବା ଅଛି, ସେଟା ଆପଣମାନେ ଅପଡେଟ୍ କରିପାରବେ। ଆଉ ହେନ୍ତା କିଛି ତ ସ୍ପେଶାଲ ସେଟିଂ ନାଇଁ ନା, ଯାର ଦ୍ୱାରା କି ଆପଣମାନେ ଅଟୋମେଟିକ୍ ଥଣ୍ଡା କରିପାରବେ ମୋବାଇଲକେ କି ଗରମ ହେବା ଠାରୁ ପୁରା ମୁକ୍ତି ପାଇପାରବେ, ସେନ୍ତା କିଛି ସେଟିଂ ନାଇଁ ନା। ଇ ସବୁ ସେଟିଂ ଯଦି ଆପଣମାନେ ଫଲୋ କରୁଛନ୍, ଯେତ୍କି ଜିନିଷ ବି କହିଲି, ଇ ସବୁ ଜିନିଷ ଯଦି ଫଲୋ କରୁଛନ୍ ତ ଆପଣଙ୍କର ଫୋନଟା ସେଫ୍ ହିସାବେ। ତ ଆଜିର ଭିଡ଼ିଓରେ ଏତ୍କି ଏକା ଥିଲା। ମୁଇଁ ଆଶା କରୁଛି ଭିଡ଼ିଓଟା ଆପଣଙ୍କୁ ଭଲ ଲାଗିଥିବା। ଯଦି ଭିଡ଼ିଓଟା ଭଲ ଲାଗିଛି ତ ଗୋଟେ ଲାଇକ୍ କରିଦେବେ, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିନଉନ୍ ଜେଟି ପରିବାରକେ। ଆଉ ଯଦି ଆପଣମାନେ ଚାହୁଁଛନ୍ ମତେ ଇନଷ୍ଟାଗ୍ରାମରେ ଫଲୋ କରବା ଲାଗି, ତ ଇଟା ହଉଛି ମୋର ଇନଷ୍ଟାଗ୍ରାମ ଆଇଡି, ଯେନ୍ଟା କି ଜୋସେଫ ତାଣ୍ଡି। ଆପଣମାନେ ମତେ ଫଲୋ କରିପାରବେ। ଯାହା ବି କିଛି ପଚରାବା ଅଛି, ଆପଣମାନେ ଡାଇରେକ୍ଟ ମତେ ପଚରି ପାରବେ, ଡାଇରେକ୍ଟ ମତେ ମେସେଜ କରିପାରବେ। ତ ଆଜିର ଭିଡ଼ିଓରେ ଏତ୍କି ଏକା, ଫିର୍ ଥରେ ଆମେ ଦେଖାମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। ଧନ୍ୟବାଦ।